ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୋର୍ ଚ୍ୟାନେଲ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆପଣଙ୍କର ପାଖେ ଏନ୍ତା ପୁରୁନା ଶାଢ଼ୀ, ପ୍ୟାଣ୍ଟ, ସାର୍ଟ, ଡ୍ରେସ୍, ଯେନ୍ତା ଭି କପଡ଼ା ଅଛେ ହେଲେ, କାଣା ହେସି କେନ୍ତା ଛୋଟ୍ ଛୁଆମାନଙ୍କର ଭି କପଡ଼ା ମାନେ ବହୁତ ସାରା ଘରେ କା ଥିସି। ତ ଆମେ ଏନ୍ତା ପୁରୁନା କପଡ଼ାକେ କାଏଁ କର୍ମା କହିକରି ଫୋଫାଡ଼ି ଦେସୁଁ। ତ ନି ଫୋଫାଡ଼ି କରି ଆମେ ୟୁଜ୍ କର୍ମା, ଆଉ ଆମର୍ ଘରର ଭି ବହୁତ ୟୁଜଫୁଲରେ କାମ୍ ଦେବା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା, କେନ୍ତା ଆମେ ୟୁଜ୍ କର୍ମା। ତ ଦେଖୁନ୍, ଇଟା ଗୁଟେ ମୁଇଁ ନାଇଟିଟେ ନେଇଯାଇଛେଁ। ଇଟା ପୁରୁନା ନାଇଟିଟା, ତାର୍ କଲରଟା ଛାଡ଼ି ଯାଇଛେ, ତ ମୁଇଁ ଆଉ ଇଟାକେ ନି ପିନ୍ଧବାର୍। ତ ଇଟା ଭି ଆମର୍ ୟୁଜ୍‌ରେ ଲାଗିଯିବା। ତ ଦେଖୁନ୍, ଏନ୍ତା ପୁରୁନା ନାଇଟିଟେ ନେଇଯିବେ। ଆଉ ଇଟାକେ ଦେଖୁନ୍, ଆମର୍ ଯେନ୍ ଉପର୍ ସାଇଡ୍‌ରେ ଥିସି, ସେଟାଡୁ ଦେଖୁନ୍, ଏନ୍ତା ଆମେ ଇଟାକେ ଉଲ୍ଟେଇ ନେମା। ଆମେ ଯେତ୍କି କପଡ଼ା ଭି ନେମା, କେନ୍ସିଟା ଭି କାଟୁନି, ବିନା କାଟି କରି, ବିନା ସିଲେଇ କରି କରି ଆମର୍ ବହୁତ ୟୁଜ୍‌ରେ ଲାଗ୍‌ବା। ତ ଦେଖୁନ୍, ଇଟା ନାଇଟିର ଉପର୍ ଭାଗ୍‌କେ ଦେଖୁନ୍, ଏନ୍ତା ହିସାବେ ଇଟା ଧରବେ। ଦେଖୁନ୍, ଯେନ୍ଟା ବାହାଁ ଥିସି ତାର୍ ତଲ୍ ନିକେ ଏନ୍ତା ଧରିଦେବେ। ଆଉ ତାର୍ ପରେ ଆମେ ଗୁଟେ ରସିଟେ ହଉ କିମ୍ବା ରବର ବ୍ୟାଣ୍ଡ ହଉ ନେଇଯିବେ। ତ ମୁଇଁ ଇଟା କପଡ଼ାର ଗୁଟେ ଏନ୍ତା ନେଇଯାଇଛେଁ। କପଡ଼ାର ଏନ୍ତା ବାନ୍ଧିଦେଲେ କାଣା ହେବା କି ଇଟା ବହୁତ ମଜବୁତ ରହେବା। ତ ଏନ୍ତା କପଡ଼ାର ଗୁଟେ ନେଇଯାଇଛେଁ। ଆଉ ଦେଖୁନ୍, ଇଟାକେ ଆମେ ଏନ୍ତା ଯେନ୍ଟାକେ ବାନ୍ଧିଛୁଁ, ସେଟାକେ ଏନ୍ତା ଭିତରେ ରଖିଦେମା। ଆଉ ଇଟା ଦେଖୁନ୍, ସିଧା କରିଦେମା, ତ ଉଲ୍ଟାଟା ଭିତରେ ରହିଯିବା, ସିଧାଟା ବାହାରେ। ତ ଆମର୍ ଯେତ୍କି ଭି କପଡ଼ା ମାନେ ଆମର୍ ଘରେ କା ବହୁତ ଅବସ୍ଥା ହେଇକରି ଥିସି, ସେ କପଡ଼ା ମାନକେ ଆମେ ଏନ୍ତା ଭରିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, କେନ୍ସିଟା ଭି ନି କାଟବା। ତ ଇଟା ସମସ୍ତେ ବନେଇ ପାରବେ, ବହୁତ ହି ଇଜି ଏ। ଆଉ ଭିଡିଓଟା ଲାଷ୍ଟ ତକ୍ ଦେଖବେ ଫ୍ରେଣ୍ଡ ମାନେ, କାଣା ୟୁଜ୍ କର୍ମା, ଏତେ ବଢ଼ିଆ ଜିନିଷଟେ ବନବା ଯେ ଆପଣମାନେ ଭି ଭାବି ନି ଥିବେ କେଭେ। ମୁଇଁ ତ କେଭେ ଭାବି ନି ଥିଲି ଏତେ ଭଲ୍ ଜିନିଷଟେ ବନି ପାରବା। ତ ଦେଖୁନ୍, ଏନ୍ତା ଯେତ୍କି ଥିବା ଆମର୍ ଘରେ କପଡ଼ା ସବୁକେ ଏନ୍ତା ଭରିଦେମା, ତ ଆମର୍ ଘର୍ ଭି କ୍ଲିନ୍ ହେଇଯିବା। ଯେନ୍ଟା ଅବସ୍ଥା ହେଇ ଦିଶୁଥିବା ସେଟା ବହୁତ ସଫା ହେଇଯିବା ଏନ୍ତା ଭରିଦେଲେ। ତ ଦେଖୁନ୍, ଏନ୍ତା ନାଇଟି ଗୁଟେରେ ଆମେ ସବୁ କପଡ଼ାକେ ଭରି ନେମା ଆଉ ଉପର୍ ସାଇଡ୍ ଆଡ଼େ ଦେଖୁନ୍, ଏନ୍ତା ଫିର୍ ବାନ୍ଧିଦେମା ଆମେ ରସି ଗୁଟେ। ତ ଏନ୍ତା କପଡ଼ାର ଗୁଟେ ମୁଇଁ ଏନ୍ତା ନେଇକରି ଏଟାକେ ମୁଇଁ ବାନ୍ଧି ଦଉଛେଁ, ଏନ୍ତା ପୁରା ଟାଇଟ୍ କରି ବାନ୍ଧି ନେମା। ଆଉ ଦେଖୁନ୍, ଏଟା ଟାଇଟ୍ କରି ଭଲସେ ବାନ୍ଧି ନେବେ, ଯେନ୍ତା ନି ଖୁଲବା। ଆଉ ଦେଖୁନ୍, ଏନ୍ତା ଭଲସେ ଆମେ ଟିକେ ଟେପ୍ ଟେପ୍ କରିଦେମା, ସାଇଜ୍ କରିଦେମା। ତ ଦେଖୁନ୍, ଏଟା ଏନ୍ତା ହିସାବେ ବନଲା। ତ ଇତାର୍ ଉପରେ ଗୁଟେ ଆମେ ଯେନ୍ଟା ଭି ହଉ ଏନ୍ତା କପଡ଼ା ଡିଜାଇନ୍ ଭଲିଆ ଏନ୍ତା ଆମେ ରଖିଦେମା। ଆଉ ଇ ଜିନିଷଟା ଆମେ ବସବାର୍ ଲାଗି ୟୁଜ୍ କର୍ମା। ତ ମୁଇଁ ବସିକରି ଦେଖେଇ ଦଉଛେଁ। ଦେଖୁନ୍, ଏନ୍ତା ବହୁତ ହି ସଫ୍ଟ ଲାଗୁଛେ, ଗୁଦଗୁଦା ଭଲିଆ। ତ ଦେଖୁନ୍, ଏନ୍ତା ବହୁତ ଇଟା ସଫ୍ଟ ଲାଗ୍ସି, କାଏଁକି ଆମର୍ ସବୁ ନରମ୍ କପଡ଼ା ଦିଆ ହେଇଛେ। ତ ଦେଖୁନ୍, ଇଟା ମୁଇଁ ଆଉ ଗୁଟେ ଏନ୍ତା ବନେଇ କରି ଆଗରୁ ମୁଇଁ ୟୁଜ୍ କରୁଥିଲି। ତ ଇଟା ଭି ନାଇଟି ହେନ୍ତା କପଡ଼ାରେ। ତ ଦେଖୁନ୍, ଇଟା ଆମର୍ ରାଉଣ୍ଡ ସୋଫା ହିସାବେ କେତେ ବଢ଼ିଆ ବନିଛେ। ଆଉ ଇଟା ଭି ଯେତ୍କି ଭି ଆପଣମାନେ ଦେଖି ପାରୁଥିବେ, ଇଟା ସବୁ ଫ୍ରି ଅଫ୍ କଷ୍ଟରେ ଇଟା ବନା ହେଇଛେ। ଆଗରୁ ଇଟା ଭିଡିଓ ମାନକେ ସବୁ ମୁଇଁ ଛାଡ଼ିଛେଁ, ତ ଆପଣମାନେ ଆଗରୁ ଜୁଡ଼ିଛନ୍ ମୋର୍ ଚ୍ୟାନେଲ୍‌ରେ ହେଲେ ତ ଇଟା ସବୁ ଦେଖିଥିବେ। ଆଉ ଏଥର ଯଦି ନୂଆ କରି ଅଛନ୍ ହେଲେ ମୋର୍ ଚ୍ୟାନେଲ୍‌କେ ଲାଇକ୍‌ଟେ କରିଦେବେ ଆଉ ସବସ୍କ୍ରାଇବ୍‌ଟେ କରିଦେବେ, ହେଲେ ଇ ସବୁ ଆପଣମାନେ ଦେଖିପାରବେ। ତ ଫ୍ରେଣ୍ଡମାନେ, ଦେଖୁନ୍, କେତେ ସୁନ୍ଦର ଆମର୍ ରାଉଣ୍ଡ ସୋଫା ବନିକରି ରେଡି ହେଇଯାଇଛେ। ତ ଦେଖୁନ୍, ଏନ୍ତା ଦୁହି ସାଇଡ୍‌ରେ ଦୁଇଟା ରଖିଦେଇଛେଁ, ତ କେତେ ସୁନ୍ଦର ଦିଶୁଛେ, ଯେନ୍ଟା କି ଆମେ ବେକାର ଭାବୁଥିସୁଁ, ଏନ୍ତା ପୁରୁନା କପଡ଼ାମାନକୁ ଫାଟି ଯାଇଥିଲେ କି ପୁର୍ନା ହେଇଯାଇଥିଲେ ଏଟାକେ ଆମେ କାଣା କର୍ମୁ କହେସୁଁ। ଏନ୍ତା ସୋଫା ଆମେ ବନେଇକରି ରେଡି କରିଥିଲେ ଆମର୍ ବେଡରୁମ୍‌ରେ ବହୁତ ବଢ଼ିଆ ହିସାବେ କାମ୍ ଦେସି। ତ ଦେଖୁନ୍ ଫ୍ରେଣ୍ଡମାନେ, ମୁଇଁ ଇଟା ବେଡରୁମ୍‌ରେ ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଇଟା ବି ଯେନ୍ ବେଡସିଟ୍ ଦିଶୁଛେ, ଇଟା ବି ମୁଇଁ ନିଜେ ବନେଇଛେଁ ଗୁଟେ ପୁର୍ନା ଶାଢ଼ୀରେ, ଆଉ କୁସନ୍ କଭର୍ ବି ପୁର୍ନା ଶାଢ଼ୀରେ ବନା ହେଇଛେ। ତ ଆମେ ଯେନ୍ଟା ବେକାର୍ ଭାବୁଥିସୁଁ, ଦେଖୁନ୍, ସବୁ ଫ୍ରି ଅଫ୍ କଷ୍ଟରେ କେତେ ସୁନ୍ଦର୍ ଆମର୍ ଘରର ଡେକୋରେଟ୍ ହେଇଯାଇଛେ, ୟୁଜ୍ କରବାର୍ ଲାଗି ବି ହେଇଯାଇଛେ। ତ ଦେଖୁନ୍, ଏନ୍ତା ବେଡରୁମ୍‌ରେ ଆମେ ଏନ୍ତା ରାଉଣ୍ଡ ସୋଫା ୟୁଜ୍ କର୍ମା ହେଲେ, କିଏ ଗୁଟେ ଆମର୍ ଘରକେ ବୁଲି ଆସିଥିବା କି କୁନିଆ ଆସିଥିବା ହେଲେ ତାହାକୁ ବସବାର୍ ଲାଗି ବହୁତ ବଢ଼ିଆ ସୁବିଧା ହେବା ଆଉ ଘରର ଲୁକ୍ ବି ବହୁତ ବଢ଼ିଆ ଆସ୍ବା। ତ ଫ୍ରେଣ୍ଡମାନେ, ଆମେ ବାହାରେ ତ ସୋଫା ସେଟ୍ ରଖିଥିସୁଁ, ତ ଏନ୍ତା ଭିତରେ ତ ରଖି ନି ପାରୁଁ। ତ ଏନ୍ତା ହିସାବେ ଆପଣମାନେ ରାଉଣ୍ଡ ସୋଫା ବନେଇକରି ଆପଣଙ୍କର୍ ବେଡରୁମ୍‌ରେ ୟୁଜ୍ କରବେ। ତ ଇଟା ବି ଆମେ କାଣା ହେସି ନା, ଇନକେ ସେନକେ ଆମେ ଧରିକରି ନେଇ ବି ପାର୍ମା, ବହୁତ ହି ହାଲକା ଥିସି। ତ ଆମକୁ ସୁବିଧା ହେବା ନେବାର୍ ଆନବାର୍ ଲାଗି। ମୋର୍ ଇ ଆଇଡିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ।